ଆଗ ଯେନ୍ତା ଟଙ୍କା ଗୁଟେ ଗହମ ମିଲୁଥିଲା ଆଜ୍ଞା, ଏବେ ଆର୍ ସେ ଯୁଗ୍ ନି ନା, ବୁଝଲେ କି ନି? କାଣା ହେଇଛେ ଦେଖୁନ୍, ଇ କିଛି ଦିନ ହେଲା ଯେନ୍ ଯୁଦ୍ଧ ଚାଲୁଛେ, ସେ ଯୁଦ୍ଧ ଲାଗି ଆମେ ଗ୍ୟାସ୍ ପାଇବାର୍ ଲାଗି ମୁସ୍କିଲ୍ ହେଇଯାଇଛେ। ଗ୍ୟାସ୍‌ର ସମସ୍ୟା ଦେଖବାକେ ପଡୁଛେ, ଜାନଲେ କି ନି? କାଁଥି ଲାଗି ଗ୍ୟାସ୍‌ର ସମସ୍ୟା ଦେଖବାକେ ପଡୁଛେ ଆଜ୍ଞା? ଆପଣମାନେ ତ ସମସ୍ତେ ଜାନିଥିବେ, ୟୁଟ୍ୟୁବ୍ ମନକେ ଦେଖିଥିବେ, ଯେନ୍ ହିସାବେ ଯୁଦ୍ଧ ମାନେ ଚାଲିଛେ, ଇରାନ, ଦୁବାଇ, ଇଟା ମନକେ ସବୁ ଯେନ୍ ଯୁଦ୍ଧ ମାନେ ଚାଲିଛେ, ଆପଣମାନେ ତ ୟୁଟ୍ୟୁବ୍‌ରେ ଦେଖୁଥିବେ, ବମ୍ ଫିକା ଫୁକି ହଉଛନ୍। ଆଗ ଯେନ୍ତା ମହାଭାରତ ଚାଲୁଥିଲା, ଇ ଯୁଗ୍‌ନେ ବମ୍ ଫିକା ଫୁକି କିନା ମାର୍ ଲାଗୁଛନ୍, ନି କେଁ? ଆଗ ଯେନ୍ତା ମହାଭାରତ ନେ ଶର୍ ମାରା ମାରି, କେନ୍ କାଣା ଖଣ୍ଡା ଭୁସା ଭୁସି କରି ମାର୍ ଲାଗୁଥିଲେ ମହାଭାରତ ମନକେ, ଯେନ୍ତା ରାମାୟଣ ମନକେ, ଏବର୍ ଯୁଗ୍‌ନେ କାଣା ହଉଛେ, ଡାଇରେକ୍ଟ ବମ୍, ରକେଟ୍ ଛେଡ଼ା ଛେଡ଼ି କରି ମାର୍ ଲାଗୁଛନ୍। ଇଟାକେ 200-300 ବର୍ଷ ଗଲେ କହେବେ ଫେର୍ କେ, ସେ ବେଲକେ ଉପରେ ଉଡ଼ି କରି ଯୁଉଥିଲେ, ବମ୍ ଫିକି ଦଉଥିଲେ, ଏନ୍ତା ହେଇଥିଲା, ସେନ୍ତା ହେଇଥିଲା, କେତେ କଥା ଅଛେ ରେ ବୁଆ। ତ ଛାଡୁନ୍ ଆଜ୍ଞା, ଆମେ ମେନ୍ ଟପିକ୍ ବାବଦେ କଥା ହେମା। ଆପଣମାନକେ ଗ୍ୟାସ୍ କମ୍ ଦେଖବାକେ ମିଲୁଛେ ଇଣ୍ଡିଆରେ। ଆପଣମାନକର୍ ମନେ ପ୍ରଶ୍ନଟା ଉଠୁଛେ ଯେ ଆମର୍ ଏରିଆନେ ଗ୍ୟାସ୍ ନିନା, ସରିଯାଇଛେ ବୋଲିକରି। ସେନ୍ତା ନାଇଁ ଆଜ୍ଞା, ଆମର୍ ଏରିଆକେ ଗ୍ୟାସ୍‌ଟା ଆସୁଛେ, କମ୍ ହିସାବେ ଆସୁଛେ, ବୁଝଲେ କି ନି? ଯେତେବେଲେ ତକ୍ ଯୁଦ୍ଧଟା ନାଇଁ ସରେ, ସେତେବେଲେ ତକ୍ ଆମର୍ ଠାନ୍‌କେ ଗ୍ୟାସ୍ ପାଇବାରଟା ମୁସ୍କିଲ୍ ଆଏ। ଗ୍ୟାସ୍‌ଟା କମ୍ ହିସାବେ ଆସୁଛେ, ସେଥିର୍ଲାଗି ଆପଣମାନକେ ଗ୍ୟାସ୍ ଦେଖବାର୍ ଲାଗି ନାଇଁ ମିଲବାର୍। କାଣା ହଉଛେ ଆଜ୍ଞା, ବଡ଼୍ ବଡ଼୍ ହୋଟେଲ୍, ରେଷ୍ଟୁରାଣ୍ଟ ମାନକେ କାଣା ହଉଛେ, ପାରେକେ ଚାର୍‌ଟା, ପାଞ୍ଚଟା, 10ଟା ଗ୍ୟାସ୍ ନେଇଯାଉଥିଲେ, ଏବେ ଆର୍ ସେ ସିଷ୍ଟମ୍ ନାଇଁ ନା, ବୁଝଲେ କି ନି? ସେନ୍ତା ହେଲେ ଜେଲ୍ ଯିବେ ଆପଣମାନେ। ସରକାର ଇ ନିୟମଟା ବାହାର କରିଛନ୍। କାଁଥିର୍ ଲାଗି ବାହାର କରିଛନ୍? ଯେହେତୁ ଗ୍ୟାସ୍‌ର ସମସ୍ୟା ଇଣ୍ଡିଆରେ ଅଛେ, ସେଥିର୍ ଲାଗି କିଛି ଦିନ ଲାଗି ଇଟାଟା ବାହାର କରିଛନ୍। ଆପଣଙ୍କର ମନେ ଫେର୍ ଆର୍ ଗୁଟେ ପ୍ରଶ୍ନ ଉଠୁଛେ, ଆମେ ଗ୍ୟାସ୍ ପାଇମୁ କି ନାଇଁ ପାଉ ବୋଲିକରି। ଆପଣମାନେ ସମସ୍ତେ ଗ୍ୟାସ୍ ପାଇବେ, ବୁଝଲେ କି ନି? କିଛି ପଇସା ଟିକେ ଜହ ଦେବାକେ ପଡ଼ିପାରେ, ଯେହେତୁ ଗ୍ୟାସ୍‌ର ସମସ୍ୟା ଅଛେ, ଆପଣମାନକେ ପଇସା ଟିକେ ଜହ ଦେବାର୍ ଲାଗି ପଡ଼ିପାରେ, ହେଲେ ଆପଣମାନେ ସବେ ଲୋକ୍ ଗ୍ୟାସ୍‌ଟା ପାଇବେ। କେତେ କେନ୍ତାର୍ ପାଇବେ ଦେଖୁନ୍, ଆପଣମାନେ 25 ଦିନ୍‌କେ ଗୁଟେ ଗ୍ୟାସ୍ ବୁକିଂ କରିପାରବେ ଆଜ୍ଞା। 25 ଦିନ ଭିତରେ ଗୁଟେ ଏଖା ଆପଣମାନେ ଗ୍ୟାସ୍ ବୁକିଂ କରିପାରବେ, ଦୁଇଟା କରି ନି ପାରନ୍। 25 ଦିନ ପରେ ଏଖା ଆପଣମାନେ ଆର୍ ଗୁଟେ ଗ୍ୟାସ୍ ବୁକିଂ କରିପାରବେ। ଇଟା ହଉଛେ ସରକାରର ନିୟମ, ନୂଆ ନିୟମଟା ବାହାର କରିଛନ୍। 25 ଦିନ ଭିତରେ ଆପଣମାନେ ଗୁଟେ ଗ୍ୟାସ୍ ବୁକିଂ କରିପାରବେ। 25 ଦିନ ସରିଗଲା ପରେ ଆପଣମାନେ ଆର୍ ଗୁଟେ ଗ୍ୟାସ୍ ବୁକିଂ କରିପାରବେ। ହେଲେ ପଇସା ଟିକେ ଆପଣମାନକେ ଜହ ଦେବାର୍ ଲାଗି ପଡ଼ିପାରେ। କାଁଯେ ଦେଖୁନ୍, ଯେହେତୁ ଗ୍ୟାସ୍‌ର ସମସ୍ୟା ଟିକେ ଅଛେ, ସେଥିର୍ଲାଗି ଦୁକାନୀମାନେ ବି ଲାଭ ପାଇବାର୍ ଲାଗି ତାକର୍ ଗ୍ୟାସ୍ ମନକେ ଟିକେ ବଢ଼େଇ ଦେଇଛନ୍ ରେଟ୍। ଆର୍ କିଛି ଲୋକ୍ ବ୍ଲାକ୍‌ରେ ବିକୁଛନ୍, ବ୍ଲାକ୍‌ର ଲାଗି ଗୁଟେ ବି ଆକ୍ସନ୍‌ଟା ନିଆଯାଉଛେ ଆଜ୍ଞା। ଯେନ୍‌ମାନେ ବ୍ଲାକ୍‌ରେ ବିକୁଛନ୍, ସେମାନକେ ବି ଜେଲ୍ ଯିବାର୍ ଲାଗି ପଡ଼ିପାରେ। ତ ଆପଣମାନେ ୱେଟ୍ କରୁନ୍, ଯୁଦ୍ଧ ଯେନ୍ ବେଲ୍ ତକ୍ ନାଇଁ ସରବା, ସେ ବେଲ୍ ତକ୍ ଗ୍ୟାସ୍‌ର ସମସ୍ୟା ଟିକେ ଦେଖବାକେ ମିଲବା। ହେଲେ ଆପଣମାନକେ ଗ୍ୟାସ୍ ମିଲୁଛେ, ଆପଣମାନେ ଯାଇକରି ଆନିପାରବେ। 25 ଦିନ ଭିତରେ ଗୁଟେ ଗ୍ୟାସ୍ ଆପଣମାନେ ବୁକିଂ କରିପାରବେ। ଧନ୍ୟବାଦ।